ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆଜିର୍ ଭିଡିଓରେ ମୁଇଁ ଯେନ୍ କଥା ପଦେ କହେବାର୍ ଲାଗି ଯାଉଛେଁ, ସେଟା ହଉଛେ ବର୍ଷା ମିର୍ଦ୍ଧା ଲାଗି, ଯାହାକେ କିନି ବହୁତ ମୋର୍ ଉପରେ ବହୁତ, ମାନେ, ମୋର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି ଯାହାକେ। ତ ସେ କିନି ଗୁଟେ ପଶୁ ଠାନୁ ହିନ୍ ଜାତିର ଲୋକଟେ, ଆର୍ ତାହାକେ କିନି ବସ୍ ଖାଲି ଚପଲେ ସେକବାର୍ ଲାଗି ମତେ ଇଚ୍ଛା ହେସି। ଲେକିନ୍ କାଁ କରବ, ସେ କିନି ବସ୍ ଖାଲି କମେଣ୍ଟର ଗୁଟେ ଜରିଆ ଅଛେ, ସେ ଗୁଟେ ହିଁ ଜରିଆରେ। ଯଦି ସାମ୍ନାକେ ଆସ୍ତା, ବିଶ୍ୱାସ କର, ମୁଇଁ ଚପଲରେ ସେକି ଦେତି। ମାନେ ମତେ ଏତେ ରାଗ୍ କରସି କିନି, ତ କାଣା କହେମି ମୁଇଁ। ତ ମତେ ଯେନ୍ ତୁଇ କହୁଥିଲୁ, ତୋର୍ ମୁହେଁ କିରା ନାଇଁ ହେଇଯାଉଛେ, ମତେ ସବୁ କଥାରେ ଯେନ୍ ତତେ ପ୍ରୋବ୍ଲେମ୍ ହଉଛେ, ମୁଇଁ ଯାହା ବି କଲି, ଯାହା ବି, ଆରେ ମୁଇଁ ଯାହା ଯେନ୍ତା କରି ବି ରହିଲି, ମତେ କିଛି ପ୍ରୋବ୍ଲେମ୍ ନାଇଁ ହଉଛେ। ମତେ ଯେତେ ପ୍ରୋବ୍ଲେମ୍ ହେଲେ ବି ମୁଇଁ ସେ ସବୁ ପ୍ରୋବ୍ଲେମ୍କେ ହ୍ୟାଣ୍ଡେଲ୍ କରି କରି ମୁଇଁ ରହିପାରୁଛେଁ। ତ ତତେ କାଣା ଅସୁବିଧା ହଉଛେ? ଯେନ୍ ତୁଇ କହୁଥିଲୁ ଯେ ତୋର୍ ମୁନୁଷ୍ ତତେ ଯଦି ଆଗ ଏତ୍କି ଭଲ୍ ପାଉଥିଲା, ଏବେ କାଁ ହେଲା ଯେ ଭଲ୍ ନାଇଁ ପାଉଛେ ବୋଲିକରି, ଗୁଟେ କଥା କହେମି, ଯେନ୍ ଲୋକ୍ ଏତେ ଭଲ୍ରୁ ଏତେ ଖରାପ୍ ଯେନ୍ ଚେଞ୍ଜ ହେଇଛେ ନି କେଁ, ଯାହାର ମୁହୁଁରୁ କଥା ନାଇଁ ବାହାରୁଥିଲା, ସେ ତାର୍ କାରଣ ହଉଛେ ତୁଇ, ଜାନିଛୁ କି ନି? ତୁଇ ହିଁ ସେ ମେହେଜିଟେ ଏ ଯେ ଯାହାକେ କିନି ମୋର୍ ମୁନୁଷ୍ ଆନ୍ମି ବୋଲୁଛେ, ଜାନିଛୁ? ମୁଇଁ ନାଇଁ ବୋଲୁଛେଁ କିନି, ଅରମାନ ମଲ୍ଲିକ ବାଗି ଦୁଇ ଲୋକକେ ସାଙ୍ଗେ ରଖ୍ମି ବୋଲୁଛେ, ମୁଇଁ ନାଇଁ ବୋଲୁଛେଁ କିନି। ହେଥିର୍ଲାଗି ପ୍ରୋବ୍ଲେମ୍ ହଉଛେ, ଜାନିଛୁ? ଯେନ୍ ସବୁଥିର୍ କାରଣ ହଉଛେ ତୁଇ। ତୋର୍ ଲାଗି ବୋଲିକରି ଏଖାନେ କେଁ ମୁଇଁ ସତେନ୍ ନାଇଁ ଚଲା ହେଁ ବୋଲୁଛେଁ କିନି। ହେଥିର୍ ଲାଗି ନି କେଁ ମୋର୍ ମୁନୁଷ୍ ଏତ୍କି ଚେଞ୍ଜ ହେଇଯାଇଛେ। ତୋର୍ ଲାଗି ହିଁ ଏତ୍କି ଚେଞ୍ଜ ହେଇଛେ। ତୁଇ ହିଁ ସେ ମେହେଜି ଏ ଯେନ୍କି ମୋର୍ ମୁନୁଷ୍କେ ଶିଖଉଛୁ। ତୋର୍ ମେହେଜିକେ ନି ପଚରା, ତୋର୍ ମେହେଜିକେ ପଇସା ନାଇଁ ଦେ, ତୋର୍ ମେହେଜିକେ କମାନି ପଇସା ନାଇଁ ଦେ, ତୋର୍ ମେହେଜିକେ କିଛି ନାଇଁ କର ବୋଲି ତୁଇ ହିଁ ଶିଖଉଛୁ ସେ ମୋର୍ ମୁନୁଷ୍କେ ଯେନେ କି, ହେଥିର୍ ଲାଗି ହେନ୍ତା ହଉଛେ। ନାଇଁ ହେଲେ ବାକି ଲୋକ ତ କିଛି ନାଇଁ ଫାଟୁଛେ। ତୋର୍ କାଏଁ ଯେ ତଲ୍ ଆଡୁ ଜୁଏ ଲାଗୁଛେ? ତୁଇ ହିଁ ସେ ମେହେଜି ଏ, ଯେନ୍ ମେହେଜିଟା ମୋର୍ ମୁନୁଷ୍କେ ଶିଖଉଛେ ନାଇଁ କେଁ? ତୁଇ ହିଁ ସେ ମେହେଜିଟେ ଏ। ଜାନୁଛୁ, ହେଥିର୍ ଲାଗି ତତେ ବଡ଼ା ଇଟା ଲାଗୁଛେ। ଆର୍ ହେଥିର୍ ଲାଗି କମେଣ୍ଟ କରୁଛୁ, ଆର୍ ଜୁଏ ଥି ଘି ରୁକଲା ବାଗି ଚେଷ୍ଟା କରମି ବୋଲୁଛୁ ନାଇଁ କେଁ? ତୁଇ ଯଦି ଜୁଏ ଥି ଘି ରୁକବୁ ନି, ସେ ଜୁଏ ହିଁ ତତେ ହିଁ ଆଁଖବା, ଜାନୁଛୁ ତ? ତୁଇ ହିଁ ସେ ମେହେଜିଟେ ଏ, ଯେନ୍ ମେହେଜି କିନି ମୋର୍ ମୁନୁଷ୍କେ ଏତେ ଭଲ୍ ଥିଲା ନି କେଁ, ସେ ମୋର୍ ମୁନୁଷ୍କେ ନି କେଁ ଏତ୍କି ଖରାପ୍ ବନେଇଛେ। ତୁଇ ହିଁ ସେ ମେହେଜି ଯାହାକେ ଯେନ୍ କିନି, ଯେନ୍ ମେହେଜି ମତେ ମୋର୍ ମୁନୁଷ୍କେ ବୁଦ୍ଧି ନାଇଁ ଦଉଛେ କେଁ, ସେ ମେହେଜିଟା ତୁଇ ଏ। ତୁଇ ଏଖା ସେ ମେହେଜି ଏ, ହେଥିର୍ ଲାଗି ନି କେଁ ତତେ ଚପଲ୍ ଥି ସେକମି ଆର୍ କିଛି ନାଇଁ ସେ। ହେଥିର୍ ଲାଗି ତତେ ବଡ଼ା ଜଲୁଛେ ନି, ତୋର୍ କିନି, ମାନେ କିରୋସିନି ରୁକମି ତତେ ଜାଲି ଦେମି, ଜାନୁଛୁ? ମୁଇଁ ଯେନ୍ ନାଇଁ କେଁ ଟିକେ ଶାନ୍ତି ହେଇକରି ରହେମି ବୋଲିକରି ନାଇଁ ଭାବସି କେଁ, ତୋର୍ ବାଗି ଯେନ୍ କୁକୁର୍ ମାନେ ଥିସନ୍, ଯେନ୍ ମୋର୍ ଭିଡିଓରେ ଆସିକରି ଯେନ୍ ହଗି କରି ନାଇଁ ଯାଏସନ୍ କେଁ, ସେ କୁକୁର୍ ଏ ତୁଇ, ଜାନୁଛୁ ତ? ନାଇଁ ହେଲେ ଯେନ୍ ଲୋକଟା କିନି ଯାହା ଘିନବାର୍ ଅଛେ, ତୁଇ ଯା ପକେଟ୍ରୁ ପଇସା କାଢ଼ି ନେ ଆର୍ ଘିନି ପକା। ଯେନ୍ ଲୋକଟା କିନି ମାସ୍କ ମାସ୍ ତୁଇ ଖର୍ଚ୍ଚା ବିର୍ଚା ଲାଗି ଧର୍, ସବୁ ଖର୍ଚ୍ଚା କରିକିରି ବି 3-4 ହଜାର ତୁଇ ଇଟା ରଖିଥା ବୋଲିକି ଯେନ୍ ମୁନୁଷ୍ଟା ଦଉଥିଲା, ସେ ମୁନୁଷ୍ଟା ଆଜି ମତେ ଟଙ୍କା ଗୁଟେ ନାଇଁ ଦେବା। ସେଥିର୍ କାରଣ ହଉଛୁ ତୁଇ। ତୁଇ ହିଁ ଶିଖଉଛୁ ମୋର୍ ମୁନୁଷ୍କେ। ଯାର୍ ପାଖେ କିନି ହେତ୍କି କିଛି ଖରାପ୍ ବୁଦ୍ଧି ନାଇଁ ଥିଲା ନି କେଁ, ସେ ମୁନୁଷ୍ଟା ହିଁ, ସେ ମେହେଜିଟା ହଉଛୁ ତୁଇ, ଜାନୁଛୁ? ଆର୍ ତୋର୍ ପାର୍ଟନର୍ଟେ ବି ଅଛେ, ସେ ପାର୍ଟନର୍ ଆର୍ ତୁଇ ଦୁଇ ଲୋକ୍ ହିଁ ଶିଖିଛ। ହେଥିର୍ ଲାଗି ନି କେଁ ମୋର୍ ମୁନୁଷ୍ଟା ଏତ୍କି ଚେଞ୍ଜ ହେଇଯାଇଛେ। ଆର୍ ଯେନ୍ ଲୋକଟା ନି କେଁ, ଆଗ ହେ TVS ଗାଡ଼ି ଥି ବିକି ବିକି କରି ନାଇଁ କେଁ, ହେତ୍କି ପଇସା କମେଇ କମେଇ କରି ରଖୁଥିଲା, ଆରୁ ଯେନ୍ ଲୋକଟା ମତେ, ଯେତେ ବି ପଇସା ମୁଇଁ ଚୁରେଇ କରି ରଖେ, ମତେ କିଛି ନାଇଁ କହୁଥିଲା ନି କେଁ, ଆର୍ ହେତ୍କି ପଇସା ହଉ ବି ଥିଲା। ଆର୍ ଅଟୋ ଗାଡ଼ି ଗୁଟେ ନେଇକରି ଗାଡ଼ି ଗାଡ଼ି କ ସାମାନ ବିକି କରି ଯେନ୍ ପଇସା ନାଇଁ ହଉଛି, ନାଇଁ ହେବାର୍ ନି କେଁ, ତୁଇ ଏ ସେ ମେହେଜି, ମୋର୍ ମୁନୁଷର୍ ପଇସା ଘିଚି ଘିଚି ଖାଉଛୁ। ହେଥିର୍ ଲାଗି ନାଇଁ କେଁ ଆସିକରି ଇନ ମରୁଛୁ, ହେଲେ ମର୍। ତତେ କିନି ଯଦି ହେତା ନି ଧରି କରି କିନି ବସ୍ ଖାଲି ତୋର୍ ତଣ୍ଟିକେ ଧରତେ ନି କେଁ, ତତେ କିନି ଚପଲ୍ ଚପଲ୍ ସେକତି। ମୋର୍ ସକାଲୁ ସକାଲୁ ଯଦି ମୋର୍ ମୁଡ୍ ଖରାପ୍ ନାଇଁ କରୁଛୁ ମେସେଜ୍ କରି କରିକିନା, ତତେ ଯଦି ଏତ୍କି ଖରାପ୍ ଲାଗୁଛେ, ତୁଇ ନାଇଁ ଦେଖ ତୁମର୍ ଭିଡିଓ, ନାଇଁ ମର୍। ତୁମର୍ ଭିଡିଓ ଥି ଆସିକରି କାଁ ମରୁଛୁ? ଏତ୍କି ମୁଡ୍ ଖରାପ୍ ଥିଲା ଯେ ମୁଇଁ କାଣା କହେମି, ଆପଣମାନଙ୍କର ସାଙ୍ଗେ ଭଲସେ ଟିକେ କଥା ବି ନାଇଁ ହେଇପାରଲି। ତ ଇନ କିନି ମୁଇଁ ଘରକେ ଆସ୍ଲା ପରେ କିନି କାଠ୍ ବି ରଖି ଦଉଛେଁ, ବେଲେ କାଠ୍କେ ଆକ୍ଚୁଆଲି ଶୁଖେଇ ଦେମି, କଚା ଅଛେ ଆର୍ ପାଏନ୍ ବି ପାଇଛେ କିନି ହେଥିର୍ ଲାଗି। ତ ଇଟା କିନି ମୁଇଁ ଗୁଟେ ଯେନ୍, ଆମେ ଯେନ୍ ଆର୍ନି ବାଗି ଦେଇଥିନୁ କିନି, ଏନ୍ତା ହଲ୍ ମାନେ ନାଇଁ ଆସ୍ବା, ଦୁଆରେ ଶୁଇସୁଁ ବୋଲିକରି। ତ ଇଟା ହଲ୍ ଆର୍ ନାଇଁ ଡେଗି ପାରେ, ତାଲକେ ହଲ୍ ଡେଗି ପାରସି ଆର୍ ସବୁ ଆଡୁ ରାସ୍ତା ବନେଇ ଦେଇଥିବ ତାହାକେ, ଆରୁ ଚୁଟି ଦେଲେ କାଣା ଲାଭ୍ ଦେବା? ହିଆଡୁ ତ ରାସ୍ତା ଅଛେ, ହିଆଡୁ ବି ଯେନ୍ ଆମର୍ ଚକା ଗୁଟେ ନାଇଁ ଦିଶେ, ହଲ୍ ଗାଡ଼ି ଚକା, ତ ହିଆଡୁ ବି ରାସ୍ତା ଅଛେ, ତ ହଲ୍ ତ ଯେନ୍ ଆଡୁ ବି ଆସ୍ବା, ଲେକିନ୍ ଆମର୍ ଛୋଟ୍ ଲୋକର୍ ଛୋଟ୍ ବୁଦ୍ଧି ବାଗି କଥା ଏ। ତ ଆର୍ନି ଦେଇଥିଲେ, ଲେକିନ୍ ଚୁଟି ନାଇଁ ଦେଇଥିଲେ ସବୁ ଆଡୁ, ତ ସେନ କିଛି ଲାଭ୍ ନାଇଁ ଦେଲା, ହଲ୍ ହେନ୍ତା ବି ଆସୁଥିଲା। ତ ଇଟା ସବୁ ସୁରି ଖାଇ ଖାଇ କରି ପୁଲପୁଲା ହେଇଯାଇଛେ ନା, ଗୋଡ଼େ ଭାଙ୍ଗି ଦେଲେ ବି ଭାଙ୍ଗି ଯାଉଛେ ନା। ତ ମୁଇଁ ଜାନିଛଁ, ଟଙ୍ଗିଆରେ କୁଟଲେ ବି କୁଟି ନାଇଁ ପାରେ। କାଠର ଏତ୍କି ଗୁଲଗୁଲା ଜଙ୍ଗଲ ଗାଁ ଥି ଥାଇ କରି ଯେ କାଁ କହେମା ଆରୁ କହ। ତ ଇଟା କାଠ୍ ଖଣେ ଆନି ଦେଇଛନ୍, ତ ମୁଇଁ ହେଥିର୍ଲାଗି ଶୁଖେଇ ଦଉଛେଁ। ଇଟା ଲୋକ୍ ଗୁଟକେ କହିଥିନି ବଲ ତ ହେନ୍ତା, ତ ହେଥିର୍ଲାଗି ଆନିଦେଲେ, ଆମର୍ ଖେତ୍ରୁ ଏଖା ଆନିଦେଲେ ବଲ ତ। ତ ମୁଇଁ ତାପରେ ଇଟାକେ ଶୁଖେଇ ଦଉଛେଁ, ଟିକେ ଖରା ଝାଞ୍ଜି ବାଜବା ବୋଲିକରି। ତ ବାଦଲ୍ ବାଦଲ୍ ପାଗ୍ କରିଛେ, ତ ଟିକେ ଖରା ଝାଞ୍ଜି ବାଜବା ବୋଲିକରି ଏଖା ଟିକେ ଖରାରେ ଦେଖେଇ ଦଉଛେଁ। ଏନ୍ତା କରିଦେଲେ ଖରା ଟିକେ ଓଲ୍ ଟିକେ ଉଡ଼ବା ବେଲେ କିନି ଜଲବା ବୋଲଛେଁ। ଆଜ୍ ଜାନିଛନ୍, ଆମର୍ ଗ୍ୟାସ୍ ବି ସରିଗଲା, ତ କେନ୍ତା କର୍ମି ଆର୍ କହ, ମାନେ କିସ୍ମତ୍ ହି ଖରାପ୍ ଏ। ଆଜ୍ ଫେର୍ ମତେ ମିଟିଂ ଯିବାର୍ ଅଛେ, ତ ବାସି ଅଛେ, ଶାଗ୍ ତୁନ୍ ନାଇଁ ରାନ୍ଧେନା, ବସ୍ ଖାଲି ଜାଣା ଟିକେ ବି କରି କରି ଖାଇଦେମି, କାଣା କର୍ମି ଆର୍ କହ। ଇମାନେ ତ ଯିବେ ସ୍କୁଲ୍ ଦୁଇଟା ଯାକ। ତ ଇଟାକେ ମୁଇଁ ଶୁଖେଇ ଦେସି। ବାଦଲ୍ ବାଦଲ୍ ପାଗ୍ କରିଛେ ବେଲକେ ସବୁ କାମ୍ ସାରି କରି ମତେ 11 ବଜାର ବସ୍ରେ ଯିବାର୍ ଅଛେ ମିଟିଂ। ତ ହେନ୍ତା ଆମର୍ SHG group meeting କହ, ତ ଜାନିଛନ୍, ସେଟା ଗୁଟେ ତ ବହୁତ୍ ଇମ୍ପୋର୍ଟାଣ୍ଟ ଜିନିଷ୍। ଆମର୍ କିଛି କାମ୍ ଥାଏନି, ଫିର୍ ବି ଆମେ ଯାଏସୁଁ ତ ଆର୍ ଆଏସୁଁ, ଯାଏସୁଁ ଆର୍ ଆଏସୁଁ ଖାଲି, କିଛି କାମ୍ ନାଇଁ ଥାଏ। ମତେ ତ ଭଲ୍ ବିଲକୁଲ୍ ନାଇଁ ଲାଗେ ଯିବାକେ ବି, ଜାନିଛ। ମାନେ ଯିବ ଆସ୍ବ କିଛି କାମ୍ ନାଇଁ, ବସ୍ ଭେକ୍ ଭେକ୍ ଶୁନ୍ବ, ଡୁକ୍ ଡୁକ୍ ଦେଖବ, ହେନ୍ତା ଆର୍ ଆସ୍ବ, ହେନ୍ତା ବାଗି କଥା ହେସି। ତ ମୁଇଁ ସକାଲୁ ନାଇଁ ଯାଏ ବେନି, ମୋର୍ ଜେଠେନ୍ ଡାକି ଆସିଥିଲେ, 8 ବଜେ ଯିମା କେଁ ଚାଲ୍ ବୋଲିକରି, ଚାଲି ଚାଲି ଯାଉଥାଉଁ ବୋଲିକରି। ତ ମୁଇଁ ତାପରେ ନାଇଁ ଯାଏଁ ବୋ, ଆମେ 8 ବଜାରୁ, ମୁଇଁ ତମେ ଯ ପଛେ ଯାଏସ ହେଲେ, ଆର୍ ମୁଇଁ 11 ବଜେ ଯିମି, 10 ବଜେ ମିଟିଂ ଅଛେ, ମୁଇଁ 11 ବଜେ ଯିମି ଆର୍ ପଲେଇ ଆସ୍ମି ପଛେ ବେନି। ତାରପରେ ଇନ ଅଂଶିକାକେ ବି ଟିକେ କଲ୍ କଲ୍ ହଉଥିଲି, ତାର୍ ଗାଲେ ନା ଇଟା କାଣା ହେଇଛେ, ତୁଇ ସୋର୍ ନାଇଁ ପାବାର୍, ଇନ ସେନ ଯାଇକରି ବଜେଇ ହଉଛୁ ବୋଲିକରି। ଇଟାର୍ ନଖ୍ କେ ବି କାଟି ଦଉଛେଁ, ପୁରା କେତେ ବଡ଼୍ ବଡ଼୍ ହେଇଥିଲା ନଖ୍, ଆର୍ ସେଟାର୍ ବି ନଖ୍ କେ କାଟିଦେମି। ଇଟା ଗାଧି ବୁଡ଼ି କରି ତ ରେଡି ହେଇ ସାରିଛେ, କୁରି ରାପି ଦେଇଛେଁ, କାରଣ ମୋର୍ ବି ଯିବାର୍ ଅଛେ, ତ ହେଥିର୍ଲାଗି ଇଟାକେ ବି ବଟେଇଦେମି, ସେଟାକେ ବଟେଇଦେମି। 10 ବଜିଆ ପଢ଼ା ଏ, ତ ହେଥିର୍ଲାଗି। ତ ଇ ବି 12 ବଜେ ଆସ୍ବା ଆର୍ ଇ ବି 1 ବଜେ ଆସ୍ବା କହ, ଦୁଇଟା ଯାକ ଯିବେ, ତ ହେଥିର୍ଲାଗି। ତାପରେ ଆୟୁର୍ ନଖ୍ ବି କାଟିଦେନି, କେତନି କେତେ ମଇଲା ମାନେ ଧରିଥିଲେ। ମୋର୍ ନଖ୍ ବି ଟିକେ କାଟିଦେନି, ଛୋଟ୍ ଛୋଟ୍ କରିଦେନି ବୋଲ ତ, ଲମ୍ବା ଲମ୍ବା ଥିଲେ ମଇଲା ମାନେ ପଶସି, କାଣା କହେମି। ତାପରେ ମେହେନ୍ଦି ଟିକେ ରଚେଇଥିନି ଟାଇମ୍ ପାସ୍ କରବା ଲାଗି। ଆଜି ତ ରନ୍ଧାବଢ଼ା କିଛି ହେ ନାଇଁ ନା, ଆରୁ କେନ୍ତା କର୍ମି କହ? ଜୁଏ ତ ଧରାବା ଲାଗି କାଠ୍ ନାଇଁ ନା ଆମର୍ ଥି, ଆଜ୍ ଫେର୍ ଗ୍ୟାସ୍ ସରିଯାଇଛେ। ମୁନଗା କାଠରେ ରାନ୍ଧବ ବେଲେ କିନି ସେଟା କୁହଲିବା, ଆଜକାଲ୍ ଆର୍ ଜଲେ ନାଇଁ ନା। ଆର୍ ଯେନ୍ କାଠଟା ବାପା ମାନେ ଆମର୍ ଖେତ୍ରୁ ଯେନ୍ ଲୋକଟେ ଆନି ନାଇଁ ଦେଲେ କାଁ, ତ ସେଟା ବାପା ନାଇଁ ଆନିଥି ବୋଲ ତ, ଲୋକଟେ ଆନିଦେଲେ, ତ ବାପା ଘର୍ ଖେତ୍ ବୋଲିଥିନ୍ ଏଟା। ତ ସେଟା ବି ଶୁଖାବାର୍ ଲାଗି ଛାଡ଼ି ଦେଇଛେଁ, ଶୁଖବାର୍ ନାଇଁ, ତ କେନ୍ତା କର୍ମି ଆର୍ କହ? ତ ବସ୍ ସେଟା ଥିଲା କଥା। ଆଉ ଇନ ତାପରେ ମୁଇଁ ମେହେନ୍ଦି ଟିକେ ଲଗେଇ ହେଇ ପକେଇଥିନି, ମନ୍ ଖୁସ୍ ହେଇଯାଇଥିଲା ମୋର୍। ମତେ କିନି ମେହେନ୍ଦି ଲଗାବାଟା ବହୁତ୍ ଭଲ୍ ଲାଗ୍ସି। ତାପରେ ଇନ ଆସ୍ଲା ଆର୍ କିନି ଆମର୍ ଅଂଶୀ ବଂଶୀ ବି ମତେ ମସ୍କା ମାରୁଥିଲା, "ମା ଗୋ, ମତେ ବି ମେହେନ୍ଦି ଲଗେଇଦେବୁ କେଁ?" ବୋଲିକରି। ତ ମୁଇଁ କହେଲି, "ତୁଇ ସ୍କୁଲରୁ ଫିର୍, ତାର୍ପରେ ତତେ ଲଗେଇଦେମି" ବୋଲିକରି। ତ ସେ କିନି ଚୁଡ଼ି ବି ଖୁଲି ପକଉଥିଲା, "ମତେ ଲଗେଇଦେବୁ ନା ଗୋ ମା" ବୋଲିକରି। ବଦମାସ୍ ଟିକେ ସେ ବି କିନି ଇ ସବୁ ଜିନିଷ୍ ଉପରେ ତାର୍ ବେଶୀ ଟିକେ ମନ୍। ତ ମୁଇଁ ଇଟା କିନି ଗୁଟେ ମେହେନ୍ଦି ଡିଜାଇନ୍ ଦେଖିଥିନି, ଜାନିଛ କିନି, ସେ ୟୁଟ୍ୟୁବରେ, ତ ହେଟା ବନାବାର୍ ଲାଗି ଚେଷ୍ଟା କରିଥିନି, ଲେକିନ୍ ମୋର୍ ହାତେ କେନ ଭଲ୍ ବନସି ଯେ, ଖରାପ୍ ହି ବନସି ସବୁବେଲେ। ତ ଇନ ତାପରେ ଫାଇନାଲି ଲଗାବାର୍ ସରିଗଲା। ପଛ୍ ଆଡ଼େ ହାତ ଲଗାନି, ଆଗ୍ ଆଡ଼େ ଲଗାନି। ଯେବେ କିନି ବିହା ବରପନ୍ ଥିସି କିନି ଟାଇମ୍ ବାହାର୍ କରମି ଆର୍ ବହୁତ୍ ଭଲ୍ ସେ ଲଗାମି ବେଲେ କିନି ସେତେବେଲେ ମତେ ଟାଇମ୍ ହିଁ ନାଇଁ ମିଲେ। ଲେକିନ୍ ଯେତେବେଲେ କିନି ଆଏଜ୍ ମୋର୍ ପାଖେ କିଛି କାମ୍ ନାଇଁ ନା ବେଲକେ କିନି ମେହେନ୍ଦି ବି ମୋର୍ ଟାଇମ୍ ବି ବାହାରି ଯାଉଛେ, କାଣା କହେମି କହ। ତ କେନ୍ତା ଦିଶୁଛେ ମୋର୍ ମେହେନ୍ଦି, ଆପଣମାନେ ଜରୁର୍ କମେଣ୍ଟ କରି ଜଣାବେ। ମୁଇଁ ଜାନିଛେଁ ଭଲ୍ ଦିଶୁଛେ ବୋଲିକରି ଆପଣମାନେ କହେବେ ଏକା, କାରଣ ମୋର୍ ଝୁଟା ତାରିଫ୍ ବି ଆପଣମାନେ କରିଦେସନ୍। ତ କେନ୍ତା ଲାଗଲା? ସୋ ଫ୍ରେଣ୍ଡସ୍, ଆପଣମାନେ ତ ରିଲ୍ସ ଭିଡ଼ିଓ ଦେଖି ସାରିଥିବେ, ରିଲ୍ସ ଭିଡ଼ିଓ ବନଉଥିଲି। ଆରେ ଏବେ ମତେ ଯିବାର ଅଛି SHG group meeting, ଯେନ୍ଟା କି GPLFରେ ହେସି। ମାନେ ମନ୍ ତ ନାଇଁ ନା, ଫିର୍ ବି जाना तो पड़ेगा। ତ ଏବେ ବସ୍ରେ ଯିମି, ତ ସେଥିର୍ଲାଗି ମୁଇଁ ଖାଇ ଯାଏସି। ତ ମେହେନ୍ଦି ଯେନ୍ଟା ଲଗେଇଥିନି ନାଇଁ ଶୁଖବାର୍ ଆଗରୁ ଧୁଇ ଦଉଛେଁ। କାହା କାହାକେ ମେହେନ୍ଦି ବହୁତ ଭଲ୍ ଲାଗ୍ସି କମେଣ୍ଟ କରି, ମତେ ତ ବହୁତ ଭଲ୍ ଲାଗ୍ସି। ତାର୍ ଯେନ୍ ବାସ୍ନା ନାଇଁ ନା, ମତେ ବହୁତ ପସନ୍ଦ। ଫିର୍ ବି ରଚିଛେ ଦେଖ, ନାଇଁ ଶୁଖବାର୍ ତାଲି ଫିର୍ ବି ରଚିଛେ। ତ ଆଏଜ୍ କିନି ଆମର୍ କିନି ଗ୍ୟାସ୍ ସରିଗଲା ଜିନିଷ, ମାନେ ଯାହା ଦିନ ନାଇଁ କେଁ ଚୁଲିରେ ରାନ୍ଧୁଥିନି ସେ ଦିନ କିନି ଗ୍ୟାସ୍ ନାଇଁ ସରିଥିଲା। ଯେନ୍ ଦିନ ମୁଇଁ ଆଜି ଚୁଲିରେ ନାଇଁ ରାନ୍ଧନା, ଗ୍ୟାସ୍ରେ ରାନ୍ଧମି ବୋଇନି, ସେ ଦିନ ହିଁ ସରିଗଲା। ତ ନନୀ ଘରତି ଯାଏସି, ପାତଲ୍ ଘଣ୍ଟା ଗୋଟେ ଢୁଲାମି, ପୁଡ଼େ ପୁଡ଼ା କରି ଖାଏମି, ଆର୍ କେନ୍ତା କର୍ମା କହ। ତ କିସ୍ମତ ତ ଖାଲି ମୋର୍ ସାଙ୍ଗେ ଖେଲ୍ ଖେଲୁଛେ ବାଗି ଲାଗ୍ସି, ମୁଇଁ ହେଲେ କାଁ କର୍ମି କହ। ତ ଚାଲନ୍ ଫିର୍ ଧୁଇ ସାରସି ଆର୍ ଦେଖଉଛେ ମୁଇଁ ତମମାନକେ କେନ୍ତା ରଚିଛି ମୋର୍ ମେହେନ୍ଦି ଯେ। ଏତ୍କି ଭଲ୍ ମତେ କେନ୍ ପାଏସି ରେ? ତ ଦେଖ କେତେ ଭଲ୍ ଅଛି ସେ ଦେଖ। ନାଇଁ ଶୁଖବାର୍ ତାଲି ଫିର୍ ବି। ବାକି ଇଟାର ବାସ୍ନା ନିକେ ମତେ ପୁରା ନିଶା ଲାଗ୍ସି। ପେଟ୍ରୋଲ ବାସ୍ନା, କିରୋସିନ ବାସ୍ନା, ଧିମି ଧିମି ସିମେଣ୍ଟର ବାସ୍ନା, ମେହେନ୍ଦିର ବାସ୍ନା, ମତେ କିନି ଇଟା ମାନେ କାଁ କାଛି ଭଲ୍ ଲାଗ୍ସି, ମୁଇଁ ବି ନାଇଁ ଜାନେ ଜିନିଷ, ମତେ ବସ୍ ଖାଲି ଶୁଙ୍ଘ ବାଗି ଲାଗ୍ସି। ସୋ, ମତେ କିଏ ଏତେ ଭଲ୍ ପାଏସି ଜାନିଛନ୍? ଜାନିଛନ୍? ଟପ୍ ସିକ୍ରେଟ୍, କାହାକେ ନାଇଁ କହେବ। ମୋର୍ ଭିଉଅର୍ସ ମାନେ, ଯେନ୍ ମାନେ କି ମତେ ବହୁତ ଭଲ୍ ପାଏସନ୍। କିନି ସତ୍ କଥା କିନି କହ, କାହାକେ ନାଇଁ କହେବ ବାକି। Top secret. ଜୁଏ ଧରାବା ଡରେ ନା। ଇନ ଦେଖନ୍, ଅଙ୍ଗରା ଫୁରଫୁରେଇ କରି ଟମାଟୋ ଆର୍ ମିର୍ଚା ଦୁଇଟା ମୁଇଁ ପୁଡ଼େଇ କରି ଖାଇମି ବୋଲିକରି ମୋର୍ କେତେ ପ୍ରୟୋଜନ। ଜୁଏ ଧରେ କରି ରାନ୍ଧବାର୍ ଡର୍ ଆର୍ କାଣା କହେମା କହ। ସରଲା। ସୋ ଫ୍ରେଣ୍ଡସ୍, ଏବେ ମୁଇଁ ଖାଇ ବସିଛେଁ। ବାସି ଚପଲ ବି ଅଛି। ତ ମୁଇଁ ଖାଇ ବସିଛେଁ ବାସି, ତାର୍ ସାଙ୍ଗେ କାଣା ଦେଖ। ପାତଲଘଣ୍ଟା ପୁଡ଼ା, କାରଣ ଆମର୍ ତି ଜୁଏ ନାଇଁ କି ଗ୍ୟାସ୍ ନାଇଁ। ତାରପରେ ଆଚାର୍, ଯେନ୍ କାଠ ଦେଖୁଛ, ହେ କାଠ ଓଲ୍ ଅଛି। ଜଲେ ବି ନାଇଁ ହୁଏ, ଲୋକର୍ ତି ଯାହା ବନିଛେ। ଆର୍ ତମର୍ ପିଲା ତ ଆନି ନାଇଁ ଦବାର୍, କାଁ କରମି? ଉଇଲ୍ ତ ଖାଇ ପାରେ, ଉଇଲ୍ ଖାଇ ପାରେ ନାଇଁ, ମିଟିଂ ଗଲେ ଗନ୍ଧବା। ଆଲୁ ଦୁଇଟା ଭାଜମି ବୋଲଥିଲି ତ ଗ୍ୟାସ୍ ସରିଗଲା, ଜୁଏ ଧରାମି ବେଲେ ସେ ଜୁଏ ନାଇଁ ଧରବାର୍ ନା। ହଁ, କାର୍ ଘରେ? ନନୀ ଘର୍। ଏ ନନୀ! ଭେଜା ଚଟକି ଚଟକି। ଜୁଏ ତ ଧରେ ନାଇଁ, କେନ୍ତା କରମି ଆରୁ? ଏ ନନୀ! ଖାଇସି, ମିଟିଂ ଯିମା। ଭେଜା ହେଲେ ବୁଲୁଛି କା। ଆଚାର ଟିକେ ଟିକେ ଖାଇଦେମା। ଆକ୍ଚୁଆଲି ଲକ୍ଷ୍ମୀ ଆଇଛନ୍ ଆମ ଘରକେ ବି ଗୁଟେ ଦେଇଦେଲେ, ତ ସେଟାକେ ବନ୍ଧାବାର୍କେ ପଡୁଛେ। ମନା ନାଇଁ କରି ଭଗବାନକେ କିନି। ମୁଇଁ ଯେନ୍ତା ନାଇଁ କହେସି କି ଆମର୍ ଘର୍ ବାର ଦୁଆରୁ ମୁଇଁ କାହାକେ ବି ଖାଲି ହାତେ ଯିବାର୍ ଲାଗି ନାଇଁ ଦିଏଁ ବୋଲିକରି, ତ ହେନ୍ତା ଆଜି ବି ଇଟା ଆସିଥିଲେ ଗୁଟେ ଲୋକ୍, ଆରୁ ଲକ୍ଷ୍ମୀ ଦେଲେ ବଲ ତ ମନ୍ ଇଚ୍ଛା ଯେତେ ଟଙ୍କା ବି ତମର୍ ଦେଇପାର, ହେନ୍ତା କିଛି ନାଇଁ ସେ ଯେ ତମେ 1000 ଟଙ୍କା, 500 ଟଙ୍କା ଏନ୍ତି ନାଇଁ ସେ, 10, 50 ତମର୍ ହାତେ ଯେତେ ଥିବା ବି ଦେଇପାର। ତ ମୋର୍ ତେ ପଏସା ନାଇଁ ଥିଲା, ତ ମୁଇଁ କିନି ନାଇଁ ବି ରଖେଁ ବୋଲି ଭାବୁଥିନି। ଫିର୍ ଭଗବାନକେ ମନା କେନ୍ତା କର୍ମି? ସେଟା ବି ଲକ୍ଷ୍ମୀ ମାତା ଏ, ଅଲଗା କିଏ ହେଲେ ଗୁଟେ ଅଲଗା କଥା ଏ, ତାକର୍ ବିନା ତ ଆମର୍ ଜୀବନ୍ ନାଇଁ ଚଲେ ବୋଲିକରି ଭାବ୍ଲି। ଆରୁ ତାପରେ ରଖି ପକାଲି ବଲ ତ ପଏସା ନାଇଁ ଥିଲା ମୋର୍ ପାଖେ, ସତ୍ କହେବାକେ ଗଲେ ତ 50 ଟଙ୍କାଟେ ଦେନି। ମୋର୍ ହାତେ କିନି ଏନ୍ତା ମାନେ ଆକାଉଣ୍ଟରେ ପଏସା ଅଛେ ତ ଫୋନ୍ ପେ ଥୋଡ଼ି ଚଲୁଛେ ସେ ଲୋକର୍ ପାଖେ, ସେଟା ତ ମାଗି ଖାଇବାର୍ ଲୋକ୍ ହେ କିନି। ତ ମୋର୍ ହାତେ ପଏସା ନାଇଁ ଥିଲା କିନି, ହେଥିର୍ ଲାଗି 20 ଟଙ୍କା ଗୁଟେ ରଖ୍ନି ଆର୍ 50 ଟଙ୍କାଟେ ଦେଇଦେନି ବଲ ତ। କାରଣ ମତେ ବସ୍ରେ ବସିକରି ଯିବାର୍ ବି ଥିଲା ମଖାପଦର୍କେ, ହେଥିର୍ ଲାଗି ରଖି ପକାନି। ତ ଫିର୍ କିନି ଯେନ୍ତା ନେସନ୍ ଆମର୍ ଇନ କିନି ଏନ୍ତା ମାନେ ଚାଉଲ୍ ଦେସନ୍, ପଏସା ଦେସନ୍, ଦାଏଲ୍ ଦେସନ୍, ତୁନ୍ ଶାଗ୍ ଦେସନ୍ ବଲ ତ, ଆରୁ ଧାନ୍ରେ ମଡ଼େଇ କରିକିନି ପୂଜା ପାଠ୍ କରିକରି ଚଉଲ୍ ସିନ୍ଦୁର୍ ଲଗେଇ କରି ଘରକେ ନେସନ୍, ସେଟାକେ ଭଣାତି ରଖିଦେସନ୍ ପୂଜା କରବା ଠାନେ ବଲ ତ। ଚାଲଲି ମୁଇଁ ମିଟିଂ, ଘୁରି ଘୁରି ବି ଦଉଛେ। ବସ୍ ଆସ୍ଲା ନାଇଁ କେନ୍ତା ଯେ ପଚରାସି। ଚାଲି ଚାଲି ଯାଉଛେଁ, ସେଟା ବି 7 କିଲୋମିଟର। ମିଟିଂ ଆସବାର୍ ନାଇଁ ପୁଷାଏ, କିଛି କାମ୍ ନାଇଁ, କିଛି ନାଇଁ, ବସ୍ ଖାଲି ମିଟିଂ ଆସ ଆର୍ ଯାଅ, ଆସ ଆର୍ ଯାଅ। ତ 3 ବଜା ପତେ କିଛି କାମ୍ ନାଇଁ, କାଏଁ ଯେ ବସିଥିମି, ଯାହାର ଲୋକର୍ କାମ୍ ଅଛେ ସେ ସିନା ବସିଥିବା। ତ ମୁଇଁ ତେଲେ ଭାବଲି ଚାଲ ଚାଲି ଚାଲି ପଲେଇ ଯାସି। କେନିକେ ଗୁଟେ ଲିଫ୍ଟ ମିଲଲେ ପଲାମି ବୋଇନି ଯେ, ଏଛନ୍ ପତେ ଲିଫ୍ଟ ନାଇଁ ମିଲବାର୍ ତାଲେ ପାଖାପାଖି 3 କିଲୋମିଟର ଚାଲି ପକାଲି ନା ମୁଇଁ। ବାକି କିନି ଟେନସନ୍ ଆମ ଆଡ଼େ ଗୁଟେ ଖୁସଖବରି ଆପଣମାନଙ୍କୁ ଦେବାର ମୁଇଁ ପାସରି। ବହୁତ ଦିନ ବହୁତ ଅପେକ୍ଷା କରିଥିଲେ, ବହୁତ ଲୋକ୍ କମେଣ୍ଟ ବି କରିଥିଲେ ମତେ, ଯେତେବେଲେ ଆମର୍ ଭଏରେ ନାଇଁ ଆସୁଥିଲେ ଆମର୍ ଗାଁ, ମୁଇଁ ଭିଡ଼ିଓରେ ବି ନାଇଁ କହୁଥିଲି। ତ ଆକ୍ଚୁଆଲି ଆଜି ସକାଲେ ତାଙ୍କର୍ ବେବି ଗାର୍ଲଟେ ହେଇଛେ, ନର୍ମାଲ ବଲ ତ। ଆରୁ ବହୁତ ଖୁସ୍ ଲାଗଲା ମତେ। ଲେକିନ୍ ଖୁସଖବରିଟା ଆପଣମାନଙ୍କର ସାଙ୍ଗେ ଦେମି ବୋଲିଥିନି, ସେୟାର କରମି ବୋଲିଥିନି, ଲେକିନ୍ ରାଗର ମାଡ଼େ ସେୟାର ନାଇଁ କରିପାରିଥିନି। ସବକର୍ ଅପେକ୍ଷା ଶେଷ। ଆରୁ କିନି ଇଆଡ଼େ ଅଛେ ଆମର୍ ଚହରା ଡଙ୍ଗର, କହେସନ୍ ଯେ କିନି ଚହରା ଡଙ୍ଗର କୁହୁଲିଲା ପରେ ବହୁତ ବର୍ଷା ହେସି। ତ ଯେତେ ପତ୍ର କୁହୁଲୁଛେ, ସତେ ବର୍ଷା ହେବା। ଦେଖ, କେନ୍ତା କୁହୁଲୁଛେ ଯେ। ଚାଲି ଚାଲି କରି ତ ଯିବାକେ ପଡ଼ବା ସେଟା ବି ଏଖଲା। କମ୍ପାନୀ ଦେବାର୍ ଲୋକ୍ ବି କିଏ ଗୁଟେ ବି ନାଇଁ ନା। କାଁ କର୍ମା ଆର୍ କହ? ଆନି ଆସ ବୋଲି କରି ବି କହି ନି ପାରେ। ମୋବାଇଲ ତ ହେ ନାଇଁ, ଉପର ସେ କଥା ନାଇଁ ହେବାର୍। କାଣା କରବ? ଚାଲ ଯାଉଁ, କେତେ ଦୂର ଯାଇ ପାରୁଛେଁ। ପାଖାପାଖି 5 କିଲୋମିଟର ସାରିଦେନି, ବାକି 2 କିଲୋମିଟର ଅଛି। ଆମର୍ ଗାଁ ପାସ୍ ପାସ୍ ଆସ୍ନି ନା, ଏବେ ଫାଇନାଲି ପହଞ୍ଚି ଯିମି। ଗୁଟେ କଥାଟେ କହେମି, ଆଗ ଯେତେ ବି ପାତଲା ଥାଏଁ, ଇ ହାତେ ନାଇଁ ହଉଥିଲା ମୁଦି, ଢିଲା ହଉଥିଲା, ଇ ହାତେ ଢିଲା ହଉଥିଲା, ଇ ହାତେ ସେ ମୁଦି ହଉଛି, ଭାବ, ଏତେ ମୋଟି ଗନି। ଡେଲି ଡେଲି ଚାଲବାର୍ କଥା ବାବୁ, କିନି କହ? ଏବେ କିନି ମୁଇଁ ଯେତେବେଲେ ଆସୁଥିନି, ମୁଇଁ ଗୁଟେ କଥା ଭାବୁଥିନି। କୃଷ୍ଣ ତ ଜାନିଛନ୍ ଗଉଡ଼ ଲୋକ୍, ତ ରାଧା ବି ତ ଗଉଡ଼ ଲୋକ୍ ହେଇଥିବେ କି ଗଉଡ଼ ଲୋକ୍ ନାଇଁସେ? ଯଦି ନାଇଁସେ ବେଲେ ଭଗବାନ ଯଦି କାଷ୍ଟ ନି ମାନିକରି ଭଲ୍ ପାଉଥିଲେ, ତ ଆମର୍ ମଣିଷ୍ ମାନେ କାଏଁଜେ କାଷ୍ଟ ବାରସନ୍? ଆର୍ ଯଦି ଗଉଡ଼ ଟୁକିଲ୍ ଏ ରାଧା ବେଲେ ତାକର୍ ଗଉଡ଼ କାଷ୍ଟର ସବୁ ଟୁକିଲ୍ ତ ବହୁତ ସୁନ୍ଦରୀ ସୁନ୍ଦରୀ, ଯେନ୍ତା ମେହେର ଲୋକ୍, ବାହ୍ମଣ ଲୋକ୍ ବହୁତ ସୁନ୍ଦରୀ ସୁନ୍ଦରୀ ଦିଶସନ୍। ତ ରାଧାର ଗୁଣ ପାଇକରି ଗଉଡ଼ ଲୋକ୍ ମାନେ ବି ତ ସୁନ୍ଦର ସୁନ୍ଦର ଦିଶୁଥିବାର୍ କଥା ଏ। ମାନେ ଏକଲା ଥିଲା ବେଲେ ମୋର୍ ମୁଡ଼ରେ କେନ୍ତା କେନ୍ତା କଥା ଢୁକୁଛେ ଦେଖ। ତ ମୁଇଁ ତ ନାଇଁ ଜାନେ ରାଧା କେନ୍ କାଷ୍ଟ ହେଇଥାଇ ପାରନ୍, ଲେକିନ୍ ଯଦି ଅଦର କାଷ୍ଟ ହେଲେ ମଣିଷ୍ ମାନେ କାଏଁଜେ ବାରୁଛନ୍ କାଷ୍ଟକେ? ଭଗବାନ ତ ନାଇଁ ବାରୁଥାଇ, କିନି କହ? ଆମେ ଭଗବାନ ବୋଲି ପୂଜା ବି କରୁଛୁଁ ରାଧା କୃଷ୍ଣକେ, ହେଁ, ଲେକିନ୍ ଭଲ୍ ପାଇବାଟାକେ ଏକ୍ସେପ୍ଟ ନାଇଁ କରୁଁ। ତ ହେଇଟା କଥା ଏ ବୋଲ ତ। ଆର୍ ଯଦି ଗୁଟେ କାଷ୍ଟର ଦୁଇ ଜଣ ହେଇଥନ୍, ତ ଗଉଡ଼ ଟୁକେଲ୍ ମାନେ କାଏଁଜେ ଭଲ୍ ନାଇଁ ଦିଶନ୍? ଭଲ୍ ଦିଶନ୍ ଗୁଟେ ଅଧେ, ପ୍ରାୟ ଦେଖ୍ସି ଭଲ୍ ନାଇଁ ଦିଶନ୍। ମାନେ ଯଦି ଇ ବାବଦରେ କିଛି ଜାନିଛନ୍, ମୋର୍ ସାଙ୍ଗେ ଜରୁର ସେୟାର କରବେ। ଏକଲା ଥିଲା ବେଲେ ମୋର୍ ମୁଡ଼େ କେନ୍ତା କେନ୍ତା କଥା ଢୁକୁଛେ ଦେଖ। ତ ବସ୍ ଯେନ୍ ତକ୍ ଆମେ ଚାଲି ଆଇସୁଁ, ହେ ତକ୍ ପହଞ୍ଚି ଗନି ନା। ବେଲବୁଡ଼ିଆ ଯେତେବେଲେ ଚାଲି ଆଏସୁଁ କିନି, ତକ୍ ଆଏସୁଁ ଆମେ। ଜଷ୍ଟ ହେ ପାଖେ ଅଛେ ସେ କୁସେର୍ ବେର୍, ଯେନୁ କି ଆମେ ଚାଟ୍ ଖାଇସୁଁ। ଘର୍ ପହଞ୍ଚି କରି କଥା ହଉଛେଁ ପିଲେ। ଫାଇନାଲି ପହଞ୍ଚି ଗଲି ବାବୁ ଘର୍। ଆରୁ ଆମର୍ ଗାଁ ସାଇଡ୍ କିନି, ମୋର୍ ମା ଘର୍ ସାଇଡ୍, ସମସ୍ତେ କିନି ଏକଲା ଟୁକିଲ୍ ଲୋକ୍ ଯିବାଟା ଦେଖିକରି ଚାଲି ଚାଲି, କାଏଁ ଯାଉଛ, ଯିବ କାଏଁ, ବସି ନେମି କେଁ ବୋଲସନ୍, ଲେକିନ୍ ଇଆଡ଼େ କିନି ଗାଁର୍ ଲୋକମାନେ ବି ନାଇଁ ନିଅନ୍ ବୁଆ, ପଚରନ୍ ବି ନାଇଁ। ତ ମୁଇଁ ଚାଲି ଚାଲି ପଲେଇ ଆସ୍ନି ଘର୍ ପତେ, ଆର୍ କେନ୍ତା କରବ? ଏଛେନ୍ ଦେଖ, 2-1.5 ଘଣ୍ଟା ନନ୍ ଷ୍ଟପ୍ ଚାଲଲି। ଯଦି କିନି ହେନ ବସିଥିତି ବେଲେ 3:30 ବଜେ ଆସିଥିତି, ନ 2 ବଜେ ତକ୍ ଘରକେ ପହଞ୍ଚି ଗନି, ମୋର୍ କିଛି କାମ୍ ଗୁଟେ ବି କରି ପାରମି। ନ ବସିଥିତି ସୁଖେ ସୁଖେ ମାକଡ଼ ବାଇଜି କାଁ ଲାଭ ଦେତା? ଗୋଡ଼ ଜଲି ଯାଉଥିଲା, ପେନ୍ ଦୁଇ ମଗ ରୁକନି ହେତିଲାଗି। ଖାଲି ପାଦେ ଚାଲି ଚାଲି ଆସ୍ନି, ଚପଲକେ ଧରି କରି, ଚପଲ ପିନ୍ଧି ଚାଲି ନି ପାରେ ବୋଲିକରି। ପହଁରି ଯିବ।